ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ରାତି 9 ବଜେ ଇଟା ହଜବେଣ୍ଡ ଆଉ ମୁଇଁ ବାହାରି ଗଲୁ ବୁଲବାର୍ ଲାଗି। ଛୁଆମାନେ ଘରେ ଅଛନ୍, ଛୁଆମାନଙ୍କୁ ସନ୍ଧ୍ୟାରୁ ବସିକି ପାଠ ପଢ଼ାଲୁ। ତାପରେ 9 ବଜେ ଟିକେ ଇଚ୍ଛା ହେଲା ବୁଲି ଆମୁ ବାହାରୁ, ହେଥିଲାଗି ଦୁଇ ଜଣ ଇଟା ବାହାରି ପଡ଼ଲୁ। ଆମର୍ ଖାଉ ଗଲି ଦେଇକିରି, ମ୍ୟୁନିସିପାଲିଟି ଛକ୍ ଦେଇକିରି ଗୋଲବଜାର ନିକେ ପହଞ୍ଚି ଗଲୁ। ଗୋଲବଜାରରେ ଦୁର୍ଗା ମାଙ୍କର ଟିକେ ଦର୍ଶନ କରିକରି ଆମେ ଚାଲଲୁ ଆଗକେ। ହେନ୍ତା କିଛି ଘରୁ ଡିସାଇଡ୍ କରିକି ନାଇଁ ଆସି ଯେ ଇନକି କି ସେନକି ଯିମୁ ବୋଲି। ଆମେ ଇଟା ଆମର୍ ଇଚ୍ଛାରେ ଯେନ୍ ଆଡ଼େ ପାରଲୁ ସିଆଡ଼େ ବୁଲି କିନ୍ଦ୍ରିକି ଘରକେ ଯିବାର୍ ଲାଗି ବାହାରି ପଡ଼ଲୁ। ଆମେ ଯେନ୍କେ ବି ଯାଏସୁଁ, ଛୁଆମାନଙ୍କୁ ନେଇକି ଯାଏସୁଁ, ଏକଲା କେବେ ଘରେ ଛାଡ଼ିକି ଯାଉଁ ନାଇଁ। ଲେକିନ୍ କେବେ ଯଦି ଏନ୍ତା ଇଚ୍ଛା ହେସି ମାସେ 2 ମାସେ ଘାଏ, ତ ଆମେ ଦୁଇ ଜଣ ବାହାରି ପଡ଼ସୁଁ ଏନ୍ତା ବୁଲବାର୍ ଲାଗି। ଆଉ ଏନ୍ତା ବୁଲଲେ ମାଇଣ୍ଡ ବି ଟିକେ ଫ୍ରେଶ୍ ଲାଗ୍ସି। କଥା ଲାଗୁ ଲାଗୁ ଦେଖୁନ୍, ଆମେ ଆସିକି ପହଞ୍ଚି ଗଲୁ। ଇଟା ହଉଛେ ସମ୍ବଲପୁରର ବଡ଼ ହସ୍ପିଟାଲ। ହସ୍ପିଟାଲନୁ ଟିକେ ଆଗକେ ଗଲା ବେଲେ ଦେଖଲୁ ଆମେ ଯେ ଗୁଟେ ମଞ୍ଚୁରିଆନ ଦୁକାନ, ଯେନ୍ଟା କି ମୁଦିପଡ଼ାର ଫେମସ୍ ମଞ୍ଚୁରିଆନ ଦୁକାନ ଏ। ତାଙ୍କର୍ ଦୁକାନ ଆଜି ଖାଲି ଅଛେ। ଖାଲି ଅଛେ ମାନେ ବହୁତ କମ୍ ଲୋକ୍ ଅଛନ୍। ଅଲଗା ଦିନେ ତାଙ୍କର୍ ଦୁକାନେ ଯେତେବେଲେ ଦେଖବେ 15-20 ଲୋକରୁ କମ୍ ନାଇଁ ଥାଅନ୍। ତାଙ୍କର୍ ଦୁକାନର ମଞ୍ଚୁରିଆନ ବହୁତ ଟେଷ୍ଟି ଲାଗ୍ସି। ତାଙ୍କର୍ ପୁରା ଭେଜ୍ ଆଇଟମ୍ ସବୁ, ନନଭେଜ୍ ବିଲକୁଲ ନାଇଁନ ତାଙ୍କର୍ ଦୁକାନେ। ତାଙ୍କର୍ ଦୁକାନ ଖାଲି ଅଛେ ଦେଖିକରି ଆମେ ଗାଡ଼ିକେ ଅଟକେଇକରି ଆମେ ବି ସେ ମୌକାର ଫାଇଦା ଉଠାଲୁ ଆଉ ପ୍ୟାକିଂ କରେଇଦେଲୁ ତିନିଟା ମଞ୍ଚୁରିଆନ। ହଜବେଣ୍ଡ ମଞ୍ଚୁରିଆନ ଖାଅନ୍ ନାଇଁ, ତ ଆମ ମା ଛୁଆ ତିନି ଜଣଙ୍କ ଲାଗି ତିନିଟା ମଞ୍ଚୁରିଆନ ପ୍ୟାକ୍ କରିକି ଆମେ ଚାଲଲୁ ଆଗକେ। ଟିକେ ଦୂର ଗଲା ପରେ ଦେଖଲୁ ରାସ୍ତା ସାଇଡ୍ରେ ଫ୍ରୁଟ୍ସ ଦୁକାନରେ ରେଡ୍ ରେଡ୍ କେଲା ଲଟକିଛେ। ରେଡ୍ କେଲା କେବେ ଟେଷ୍ଟ ନାଇଁ କରି, ତ ହଜବେଣ୍ଡ କହିଲେ, ଇଥିରୁ ଟିକେ ନମା, ଆଜି ଟେଷ୍ଟ କର୍ମା। ସେ ରେଡ୍ କେଲା ଘିନଲେ ଆଉ ମୁଇଁ ଡ୍ରାଗନ୍ ଫ୍ରୁଟ୍। ରେଡ୍ କେଲା ଡର୍ଜନ ଥିଲା 200 ଟଙ୍କା ଆଉ ଡ୍ରାଗନ୍ ଫ୍ରୁଟ୍ କିଲୋ ଥିଲା 180 ଟଙ୍କା। ଅଧା କେଜି ଡ୍ରାଗନ୍ ଫ୍ରୁଟ୍ ଆଉ ଅଧା ଡର୍ଜନ ରେଡ୍ କେଲା ଘିନିକିରି ଆମେ ଚାଲଲୁ ଘରକେ। ଇ ଯେନ୍ ଅଙ୍ଗୁର ଦେଖୁଛନ୍ ଫ୍ରେଣ୍ଡସ୍, ଇତାର ରେଟ୍ ଅଛି କେଜି 400 ଟଙ୍କା। ଗୁଟେ ମିଡିଲ୍ କ୍ଲାସ୍ ଫ୍ୟାମିଲି ଫ୍ରୁଟ୍ସ ବି ଯଦି ଚାହେବା ନିଜର ଇଚ୍ଛାରେ ଖାଇବାର୍ ଲାଗି, ଆଜିକାଲି ଜମାନାରେ ନାଇଁ ଖାଇପାରେ। ରାତିରେ ଆମର୍ ସମ୍ବଲପୁରର ଭ୍ୟୁ ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ଟିକେ ଦୂର ଗଲା ପରେ ହଜବେଣ୍ଡ କହିଲେ, ତମ ଲାଗି ତ ମଞ୍ଚୁରିଆନ ନେଲ, ମୋ ଲାଗି କିଛି ନାଇଁ ନୁ। ତ ଏନୁ ଭି ମାର୍ଟ ସାଇଡ୍ରେ ଜଣେ ଦାଦା ବର୍ଗର ଆଉ ସ୍ପ୍ରିଙ୍ଗ ରୋଲ୍ ସେଲ୍ କରସନ୍। ତାଙ୍କର ବର୍ଗର ଆଉ ସ୍ପ୍ରିଙ୍ଗ ରୋଲ୍ ବହୁତ ଭଲ୍ ଲାଗ୍ସି। ତାଙ୍କରନୁ ଗୁଟେ ପ୍ଲେଟ୍ ବର୍ଗର ଆଉ ଗୁଟେ ପ୍ଲେଟ୍ ସ୍ପ୍ରିଙ୍ଗ ରୋଲ୍ ପ୍ୟାକିଂ କରେଇ ନେଲୁ। ସବୁ ଘିନାଘୁନି କରି କରି ଆମେ ଚାଲଲୁ ଘରକେ। ଘରକେ ପହଞ୍ଚିଲା ପରେ ମୁଇଁ ଇଟା ସାଙ୍ଗେ ସାଙ୍ଗେ ମୋର୍ ପ୍ଲେଟ୍ରେ ମଞ୍ଚୁରିଆନ କାଢ଼ିକିରି ମୁଇଁ ଚାଲଲି ଖାଇବାକେ। ଆପଣମାନେ ବି ଯଦି କେବେ ଇ ଜାଗାରୁ ମଞ୍ଚୁରିଆନ ନାଇଁ ଆନି, ତ ଖାଇ ଆନିକି ଟ୍ରାଏ କରୁନ୍, ଦେଖିବେ ବହୁତ ଟେଷ୍ଟି ଲାଗ୍ସି। ରହିଲି ଫ୍ରେଣ୍ଡସ୍, ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହମା। Bye bye, take care, good night.